ଜୟ ମା ସମଲେଇ, ଜୟ ଟୁଲା। ଦେଖ, ଏଟା ଆମେ କୁମଡ଼ା ଫୁଲ୍ ଆର୍ କୁମଡ଼ା ପତର୍ ବାଛୁଛୁଁ। ଏଟା ଆମର୍ ୱାଇଫ୍ ହିଁ ବାଛୁଛନ୍। ତ ମୁଇଁ ସାମନେ ରହିକରି ସୁଟ୍ କରୁଛେଁ। ସେମାନକେ କହେଲେ ମୁଇଁ ସୁଟ୍ କରସିଁ, ଏଟା ତମେ ବାଛୁଛ କହେଲା ପରେ ସେମାନେ କହୁଥିଲେ, ନାଇଁ, ମୋର୍ ମୁହୁଁ ନାଇଁ ଆସବାର୍ ଅଛେ, ମୁଇଁ ନାଇଁ ଆସବାର୍ ଅଛେ, ମକେ ଲାଜ୍ ଲାଗ୍ସି, ଲୋକ୍ ମକେ କହି ପକାସନ୍, ଇଟା ସେଟା ବୋଲଲେ। ଆରୁ କହୁଥିଲେ ମକେ ସେ, ତମ ଘର୍ ଭିଡିଓ ବନଉଛ, ତମ ଘର୍ ପାଗଲ୍ ହେଇଗଲ ନା, ବହରା ହେଇଗଲ ନା, ହେଥିର୍ଲାଗି ଭିଡିଓ ବନଉଛ ଆରୁ ଭିଡିଓ ଛାଣୁଛ ବୋଲିକରି କହୁଛନ୍ ଗାଁର୍ ଲୋକ୍। ମୋର୍ ମୁହୁଁ ନି ଆସୁ ହେନ୍ତା ବୋଲି କହୁଥିଲା। ଫେର୍ ବି ମୁଇଁ ନି ଆସବାର୍ ମୁହୁଁ ବୋଲିକରି ସୁଟ୍ କରୁଥିଲି। ତ ଷ୍ଟାଣ୍ଡ ଫ୍ୟାନ୍ କିଛି ନାଇଁ, ହେଥିର୍ଲାଗି ଧରିକରି ମୁଇଁ ସୁଟ୍ କରୁଥିଲି। ନାଇଁ ତ ଷ୍ଟାଣ୍ଡ ନେଇଥିଲେ ମୋର୍ ବାଟେ ଆଗ୍ କରି କର ବେଲେ ଫେସ୍ କ୍ୟାମେରା କର ବୋଲିଥିଲେ ଫେର୍ ନି ହେଇଥିତା ଭିଡିଓ ବନେଇ। ତ ହେଥିର୍ଲାଗି ମୁଇଁ ନିଜେ ଧରିକରି ଭିଡିଓ ବନେଇଛେଁ। ଆରୁ ଇଟା କୁମଡ଼ା ଫୁଲ୍ ଆରୁ ପତର୍ ଇଟା ଆନିକରି ଆଇଥିଲି ମୁଇଁ। ତ ଇଟା ପତର୍ ବାଛୁଛନ୍ ଏଛନ୍ ଶାଗ୍ ବନେଇବା ଲାଗି। ଆରୁ ଇଟା ଶାଗ୍ ବାଛଲା ପରେ ଫେର୍ ଇଟାକେ ବନେଇମୁ। ତ ଏଛନ୍ ତ ଖାଲି ବାଛବାଟା ମୁଇଁ ଦେଖୁଛେଁ। ତ ଇଟା ବାଛି ନଉଛନ୍, ଦେଖନ୍, ଏନ୍ତା ଏନ୍ତା କରି ହିଟେଇବାର୍ ପଡ଼୍ସି। ଆର୍ ଯେନ୍ଟା ସେ ଯେନ୍ ତାର୍ ମାନେ ଲମିସି, ଯେନ୍ଟା ଗୋଡ଼ ବୋଲସନ୍, ଯେନ୍ଟାକି ମେଛା, ତ ସେଟା ଏଟା କାଟି ନଉଛନ୍। ତ ଏଟା ଦେଖ, ଭଲ୍ ଭଲ୍ ଜିନିଷ୍କେ ହିଁ ରଖବାର୍ ପଡୁଛେ, ଆର୍ ଖରାପଟା ତ ଫିକି ଦେବାର୍ ପଡୁଛେ। ଆର୍ ଏନ୍ତି କରି ହିଁ ସାଫ୍ କରାସୁଁ ଆମେ। ତ ତମର୍ ଆଡ଼େ କେନ୍ତା ସାଫ୍ କରସ, ସେଟା ବି ମତେ ବତେଇବ। ଫେର୍ ଏକ୍ଲା ହେଲାକେ ଦେଖ, ମୁଇଁ ପାଖେ ହେଲ୍ପ କରୁଛେଁ, ଆର୍ ହେଲ୍ପ କରି କରି ମୁଇଁ ବି ଟିକେ ଛିଡ଼େଇ ଛୁଡ଼ା ଲାଗୁଛେ, ଯେନ୍ ଖରାପଟା ଅଛି ସେଟା ବାଛି ଲାଗୁଛେ। ଏଟା ଦେଖ, କୁମଡ଼ା ଫୁଲ୍, କୁମଡ଼ା ପତର୍, ସରି, ଏଟା କୁମଡ଼ା ଫୁଲ୍ ବେଲେ ଏଟା ଯେନ୍ଟା କହେସନ୍ ମାଖନ୍ ବେଲେ ଲୋକ୍ ଜାନସନ୍, ବାକି ଆମେ କୁମଡ଼ା ଫୁଲ୍, କୁମଡ଼ା ପତର୍ ହିଁ ବଲସୁଁ। ବାକି ଏଟା ମାଖନ୍ ପତର୍ ଆରୁ ଏଟା ମାଖନ୍ ଫୁଲ୍ ଏ। ଏଟା ଦେଖ, ମାଖନ୍ ପତର୍ ଟିପି ରଖୁଛୁଁ, ଆର୍ ଦେଖ, ଉପର୍ ଉପର୍ ଯେନ୍ଟା ଅଛେ ତାର୍ ଛାଲି ପୁରା ଛୁଲେଇ ନଉଛୁଁ। ତ ଏଟା ଏନ୍ତି କରି ହିଁ ଆମେ ବାଛସୁଁ, ବାକି କେନ୍ତା ବାଛସନ୍ ଯେ ଅଲଗା ଲୋକ୍ ତ ମୁଇଁ ନାଇଁ ଜାନେ, ବାକି ଆମେ ହେନ୍ତି କରି ହିଁ ବାଛସୁଁ। ଆର୍ ଏଟା ଫୁଲ୍ ଦେଖ, ଫୁଲ୍ ଏନ୍ତି କରି ବାଛା ଯାଏସି। ଦେଖ, ଟିପି ଆର୍ ଏଟା ପୁରା ଛିଡ଼େଇ ଦିଆ ହଉଛେ। ଏତ୍କି ଛିଡ଼େଇ କରି ଆମେ ଫିକି ଦେସୁଁ। ଆର୍ ଦେଖ, ବାସ୍ ବଚ୍ଲା ଏତ୍କି। ତ ଏଟାକେ ହିଁ ଭାଜି କରି ଆମେ ଖାଏମୁ। ତ ଦେଖ, ଏବେ ମାଖନ୍ ଡାଲ୍ ବାଛବାର୍ ଲାଗି ଅସୁବିଧା ଲାଗି ମୁଇଁ ଦେଖ ଭାତ୍ ଯେନ୍ ବସା ହେଇଥିଲା, ଭାତ୍ ଦେଖିଛେଁ ଏଟା, ଆରୁ ଭାତ୍ ହେଲା କିନି ବୋଲିକରି, ଆର୍ ଏଟା ଭାତ୍ ଦେଖୁଛେଁ ମୁଇଁ। ତ ଭାତ୍ ନାଇଁ ହେବାର୍ ତାଲ୍ ହେନ୍ତା ଲାଗୁଛେ, ବାକି ନାଇଁ ହେବାର୍। ଏଟା ଚିପି କରି ଦେଖୁଛେଁ ମୁଇଁ। ହେନ୍ତା ତ ଦେଖସନ୍ ଯେ ପକାଲେ ବି ଜାଣି ହେସି, ଫେର୍ ବି ମୁଇଁ ଏନ୍ତି ପାର୍ ଦେଖିଦେସି ବିନି। ଆରୁ ପାଣି ଟିକେ କମ୍ ଅଛେ, ତ ଏଥି ପାଣି ବି ଡାଲବାର୍ ଲାଗି ଆନୁଛେଁ। ଆରୁ ଏଟା ପାଣି ହିଁ ଆନୁଛେଁ। ଆରୁ ଦେଖ, ଢାଲି ଦେଇଛେ ପାଣି ଟିକେ, ବାକି ଜ୍ୟାଦା ପାଣି ହେଲେ ଫେର୍ ଯେତେବେଲେ ଆମେ ଗାଲି ନଉଛୁ, ସେତେବେଲେ ଫେର୍ ଅଧିକ୍ ପାଣି ହେଇଯାଏସି, ହେଥିର୍ ଲାଗି ମୋର୍, ତେଥିର୍ ଲାଗି ଆର୍ ଫେର୍ ଜୁଇ ବି ଟିକେ ଲଗେଇ ଦେଇଛେ, କାଏଁ ଯେ ବେଲେ ଫେର୍ ଆମେ ସେ ଭାତ୍ ଦେଖବାଟା। ଭାତ୍ ଦେଖବାର୍ ସାଙ୍ଗେ ସାଙ୍ଗେ ଦେଖ, ଏଟା ମୋର୍ ଗାଡ଼ି, ହିରୋ ହୋଣ୍ଡା ସିଟି ଡନ୍, ଆର୍ ଏଟା ମୋର୍ ଘର୍, ଏଟା ମୋର୍ ଝିଅ ଏ। ଆର୍ ଭିତରେ ଦେଖ, ଯେନ୍ଟା ଅଛି ମୋର୍ ୱାଇଫ୍, ସେ ଶାଗ୍ ଯେନ୍ ବାଛୁଛନ୍ ଯେ। ଆର୍ ଏବେ ଆମେ ଶାଗ୍ କାଟି ନଉଛେ। ଦେଖ, ଯେନ୍ଟା କି ମାଖନ୍ ପତର୍ ଏଟା କାଟି ନଉଛନ୍। ଆର୍ ଏଇ ମାଖନ୍ ଡାଲ୍ କାଟ୍ଲା ପରେ ଏଟାକେ ରାନ୍ଧମୁ, ଯେନ୍ଟା କି ଧୁଇ ଧୁଆ କରି। ତ ଏଟା କାଟି ନଉଛନ୍ ଫାଷ୍ଟ। ଆର୍ ସେ କାଟବାଟା ହିଁ ମୁଇଁ ଦେଖୁଛେଁ ଏବେ। ତ କାଏଁ ଯେ ଫଟୋ ସାମ୍ନାକେ ଆବାର୍ ଲାଗି ମନା କରସନ୍, ଫିର୍ ବି ମୁଇଁ ଏଟା ଟିକେ ଚୁରି କରି କଲା ବାଗି କରୁଛେଁ ବେଲେ ମୁହୁଁକେ ନାଇଁ ଦେଖି କରି ମୁଇଁ କରୁଛେଁ। ବେଲେ ଖାଲି ମାଖନ୍ ଡାଲ୍ ଆରୁ ଯେନ୍ କାଟା କୁଟି ବାଛା ବୁଛି କରୁଛ, ସେଟା ଏକା ହେବା ବୋଲି ମୁଇଁ ସେମାନକେ କହି କରି ମୁଇଁ ଏଟା ମୁଇଁ ସୁଟ୍ କରିଛେଁ। ତ ଏତେ ଫିକି ଦେନୁ ଦେଖ, ଆର୍ ତାପରେ ଯେନ୍ଟା ବଞ୍ଚୁଛେ କହଲିଟା, ସେଟା ହିଁ ଆମେ କାଟି କରି ଏଟା ରାନ୍ଧମୁ। ତ ସେଟା କାଟି ନଉଛୁଁ ଦେଖ, ଏମିତି ପୁରା ଛୋଟ୍ ଛୋଟ୍ କରି ହିଁ କାଟବାର୍ ପଡ଼୍ସି। ତ ଛୋଟ୍ କରି କାଟୁଛୁଁ ଆମେ, ଆରୁ ଜ୍ୟାଦା ବଡ଼୍ କଲେ ଟିକେ ଭଲ୍ ନାଇଁ ଲାଗେ ପତର୍ ବାଛଲା। ଆର୍ ଏଟା ଦେଖ ଫୁଲ୍, ଯେନ୍ଟା କି ମାଖନ୍ ଫୁଲ୍। ତ ଏଟା ଆମେ ଅଧା ମିଶେଇ ନଉଛୁଁ ଆର୍ ଅଧା ଭାଜି ନେମୁ। ତ ଏଟା ଦେଖ, ଏନ ମିଶେଇ ଦଉଛୁଁ ଫୁଲ୍କେ। ଆରୁ ଦେଖ, ଯେନ୍ଟା ଟିକେ ଆଡ଼େ ବଡ଼ ଥିଲାଟା, ସେଟା ଫେର୍ କାଟି ନଉଛୁଁ ଛୋଟ୍ କରି। ଆରୁ ଏଟା ଦେଖ, ପୁରାଟା ଯେନ୍ଟା ଟିକେ ଆଡ଼େ ଥିବା ଫୁଲ୍କେ ବି ଟିକେ ଛୋଟ୍ କରାହେଇଛେ, କାଏଁ ଛୋଟ୍ କଲେ ଭଲ୍ ଲାଗ୍ସି, ହେଥିର୍ ଲାଗି ଏକା। ଆରୁ ଏଟା ଦେଖ, ଏନ୍ତି କରି କାଟବାର୍ ପଡୁଛେ ଛୋଟ୍ ଛୋଟ୍ କରି। ଦେଖ, ଯେନ୍ଟା ବି ଟିକେ ଆଡ଼େ ବଡ଼ଟା ଥିଲା, ସେଟା ବାଛି କରି ଆର୍ ଫେର୍ ରିଟର୍ନ କାଟା ହଉଛେ। ଆରୁ ଏବେ ଚାଲ ଦେଖମା କଢ଼େଇ, ଯେନ୍ଟା କି ଆମେ ଶାଗ୍ ରାନ୍ଧବାଟା। ତ ଏବେ କଢ଼େଇ ବସେଇ ନିଆ ହେଇଛେ ଦେଖ, ଆର୍ ଚୁଲାରେ ହିଁ, ଅଲଗା କିଛି ନାଇଁସେ ଦେଖ। ଆରୁ ଚୁଲାରେ ହିଁ ଆମେ ଏଟା ବନେଇମୁ ସବଜି, ଯେନ୍ଟା ଶାଗ୍ ବୋଲସୁଁ ଆମେ। ତ ଏଟା ଦେଖ, ପାଖେ କାଠ୍ ବି ଅଛେ, ଛୋଟିଆ ଘର୍ ଏ, ଆର୍ ଜାଦା ବଡ଼୍ ନାଇଁ ସେ ଯେନ୍ ଘର୍, ସେଥିର୍ ଲାଗି ଅସୁବିଧା ଲାଗି ସାମନେ ହିଁ କାଠ୍ କେ ରଖବାର୍ ପଡୁଛେ। ତ କାଏଁ ବୋଇଲେ ରଖବାର୍ ଜାଗା ଥିତା ବୋଇଲେ ରଖିନେସି। ଆରୁ ଇଟା ଦେଖ, ଏତେ ଜାଗା ଇଟା ପାଣି ଫାଣି ରଖିଛୁଁ। ଇଟା ଦେଖ, ସେ ଡାଲ୍, ଆରୁ ଏବେ ଡାଲ୍ କେ ଧୁଇ ନେମା। ଦେଖ, ଧୁଇ ନଉଛନ୍ ସେମାନେ। ତ ଧୁଇ ନିଆଯାଉଛେ। ଦେଖ, ଏଟା ଧୋଉଛୁଁ ଆମେ। ଆରୁ ଏତେ ପାଏନ୍ ରେ ଧୋଇବାର୍ ପଡୁଛେ କମ୍ ଡାଲ୍ କେ ବି। ତ ଜାଦା ପାଏନ୍ ରେ ଧୋଇଲେ ଟିକେ ଭଲ୍ ହେସି, କାଏଁ ଜାଦା ପାଣି ରେ ଧୋଇଲେ ଟିକେ ସାଫ୍ ହେବା, ସେଥିର୍ ଲାଗି ଧୋଇବାର୍ ପଡ୍ସି ଏଟା। ଆରୁ ଏଟା ରଖି ନଉଛେଁ ଏବେ, ମାନେ ମୋର୍ ୱାଇଫ୍ ରଖି ନଉଛନ୍। ଆର୍ ଫେର୍ ଚାଲ ଦେଖମା ଆମେ ଯେନ୍ ରହୁଛୁ, ମାନେ ଶୋଇବା ଘର୍। ତ ଏଟା ଶୋଇବା କ୍ୱାର୍ଟର୍ ଏ। ଆର୍ ଏଟା ପଲଙ୍ଗ ଦେଖ, ଅବସ୍ଥା ହେଇଯାଇଛେ ବୋଲିକରି ଫେର୍ କଲ୍ କଲ୍ ହଉଛନ୍। ଆର୍ ଫେର୍ ଘୋଡ଼େଇ ଦଉଛନ୍। ଦେଖ, ଏଟା ହେଲା ପଲଙ୍ଗ। ଆରୁ ଏଟା ବି ଛୋଟିଆ ଘର୍ ଏ, ଖାଲି ଦୁଇଟା ଦେଖ ଅଛେ। ଆରୁ ଏନ କୁଲର୍ ଗୋଟେ ଅଛେ, ସେ କୁଲର୍ ନେ ପୁରା ଫୁଲ୍ ହେଇଯାଇଛେ ଘର୍। ଆର୍ ଏ ପାଖେ ଅଛେ ଆମର ଯେନ୍ଟା ମୁଙ୍ଗ୍ ଦାଏଲ୍, ବିରି, ଚାଉଲ୍, ଧାନ୍ ଯେନ୍ଟା ବି ଅଛେ, ସେଟା ସାଇଡ୍ ସାଇଡ୍ ରେ ରଖିଦେଇଛୁଁ ଜାଗା ସର୍ଟ ଲାଗି। ତ ଏବେ ଚାଲ ଦେଖ, ଏଟା କୁଲର୍, ଏଟା ଦର୍ପଣ ବି ଅଛେ। ଆରୁ ଅଲଗା ଜାଗା ସିଷ୍ଟମ୍ ନାଇଁ ନା, ସେଥିର୍ ଲାଗି ସର୍ଟକଟ୍ ରେ ସବୁ କରବାର୍ ପଡୁଛେ, ହେଲେ ଅବସ୍ଥା ବାଗି ଦିଶୁଛେ ଘର୍। ତ କାଏଁ କରବ, ଛୋଟିଆ ଘରର ଅବସ୍ଥା ହିଁ ଦିଶୁଛେ। ଆର୍ ଏଟା ଦେଖ ଅଟା, ଯେନ୍ଟା କି ଆମେ ଯେନ୍ ଫୁଲ୍ କେ ଭାଜବା ଲାଗି ଏଟା ଅଣା ହେଇଛେ, ଆର୍ ଏଟା ମିକ୍ସ କରାଯିବା ଏବେ। ତ ଏବେ ଦେଖ, ତେଲ୍ ଡାଲା ଯାଉଛେ କଢ଼େଇରେ, ମାନେ ତେଲ୍ ଗରମ୍ ହେତେଲ୍ ହେତେଲ୍ ଆମେ ଏଟା ମିକ୍ସ କଲେ ହେଇଯିବା, ସେଥିର୍ ଲାଗି ତେଲ୍ ଡାଲୁଛନ୍। ଆରୁ ତେଲ୍ ଡାଲଲା ପରେ ରଖିଦେଇଛନ୍। ଏବେ ଦେଖ, ରଖିଦେଲା ପରେ ଏବେ ପାଏନ୍ ଆଣୁଛନ୍, ମାନେ ଏତେ ଡାଲବା ଲାଗି ଫୁଲ୍ କେ ଆଣୁଛନ୍, ଆରୁ ଫୁଲ୍ କେ ଫେର୍ ଧୁଇ ନଉଛନ୍ ଦେଖ ଭଲ୍ କରି। ତ ଏନ୍ତି ଧୁଇବାର୍ ପଡୁଛେ ଫୁଲ୍ କେ। ଗୁଟେ ପାର୍ ଧୋଇଥିଲି ନା, ସେଟା ନାଇଁ ଦେଖେ, ତ ଏଟା ସେକେଣ୍ଡ ଥରେ ଯେନ୍ ଧୋଉଛନ୍ ସେଟା ଦେଖେଇ ଦଉଛେଁ, ସେଥିର୍ ଲାଗି ସରି। ଆରୁ ଦେଖ, ଏନୁ ରଖିଦେଲା ଏବେ। ଆରୁ ଏଟା ହେଲା ସେ ଗୁଣ୍, ଗୁଣ୍ କେ ଫେର୍ ରଖିଦେଇଛନ୍। ଆରୁ ତାପରେ ଯାଉଛନ୍ ଏଟା ନିମକ୍ ମାନେ ନୁନ୍ ଆନବାର୍ ଲାଗି ଆର୍ ମିର୍ଚି। ତ ମିର୍ଚି ଯେନ୍ ଆଣିକରି ଏବେ ତାର୍ ନୁନ୍ ଦେଖ, ନୁନ୍ ଆନଲେ ଏଟା ଆର୍ ହଲ୍ଦି। ଏ ଦେଖ, ନୁନ୍ ଦିଆହେଲା ସେନ, ଆର୍ ହଲ୍ଦି ବି ଦିଆହଉଛେ ଟିକେ ବାଇ ଜଷ୍ଟ। କାଏଁ ଯେ ଭାଜବାତି ହଲ୍ଦି ଟିକେ ଦେଲେ ଭଲ୍ ନାଇଁ ହୁଏ, ସେଥିର୍ ଲାଗି। ଆରୁ ଏବେ ପାଣି ଆଣୁଛନ୍ ଡାଲବାକେ, ତ ଏଟା ପାଣି ଦଉଛନ୍। ଦେଖ, ଏତେ ପାଣି ନେ ତ ନାଇଁ ହୁଏ, ବାକି ଜାଦା ହେଇଯିବା ବୋଲିକରି ପାଣିକେ ଫେର୍ ଏକ୍ସଟ୍ରା କରିଦଉଛନ୍। ଆରୁ ଦେଖ, ମିଶଉଛନ୍, ଏନ୍ତା କରି ମିଶା ପଡୁଛେ, କାଏଁ ଯେ କମ୍ ମିଶିଥିଲେ ଟିକେ ଭଲ୍ ନାଇଁ ହୁଏ, ସେଥିର୍ଲାଗି ଜାଦା ସେ ଜାଦା ମିଶାବାର୍ ପଡ଼୍ସି। ଆର୍ ପାଣି କମ୍ ହେଇଗଲା, ଫେର୍ ପାଣି ଡାଲୁଛନ୍। ଦେଖ, ଫେର୍ ବି ଜାଦା ହେଇଯିବା ବୋଲି ଫେର୍ ପାଣିକେ ରଖି ଦଉଛନ୍। ଫେର୍ ଦେଖ, ମିଶଉଛନ୍ କେନ୍ତା, ଜାଦା ଘଷି ଘଷି କରି ମାନେ ଜୋର୍ ସେ ମିଶାବାର୍ ପଡ଼୍ସି। ଆରୁ ମିଶାଲା ପରେ ଫେର୍ ବି ଦେଖ, ଅଠୁଆ ହଉଛେ, ତ ଅଠୁଆ ହେବାର୍ ଲାଗି ଫେର୍ ଆର୍ ପାଣି ଡାଲବାର୍ ପଡ଼ବା। ଫେର୍ ପାଣି ଆଣୁଛନ୍ ଏବେ, ଆରୁ ଫେର୍ ପାଣି ଆଣିକରି ଫେର୍ ଡାଲୁଛନ୍। ଦେଖ, ଡାଲଲା ପରେ ଫେର୍ ଏବେ ମିଶେଇବେ, ଫେର୍ ମିଶଉଛନ୍। ଦେଖ, ଫେର୍ ମିଶାଲା ପରେ ଫେର୍ ଦେଖ, ଏନ୍ତା ହଉଛେ, ଆର୍ ଏନ୍ତା ହେଇଥିଲେ ଭଲ୍ ଏ। ତ ଏନ୍ତି କରି ମିଶାବାର୍ ପଡୁଛେ। ବାକି ଜାଦା ତ ଆମେ ନାଇଁ, ଚାଏର୍ ଲୋକ୍ ଅଛୁଁ, ସେଥିର୍ଲାଗି କମ୍, ଚାଏର୍ଟା ହିଁ ଫୁଲ୍ ବାଛୁଛୁଁ ଆମେ। ତ ଚାଏର୍ଟା ଫୁଲ୍ ଭାଜ୍ଲା ପରେ ହେଇଯିବା। ତ ଦେଖ, ଏଇଟା ମାଖନ୍ ଫୁଲ୍। ଦେଖ, ଏଇଟା ମାଖନ୍ ଫୁଲ୍ ଭଲ୍ କରି ମିଶେଇ ଦିଆହଉଛେ। ଆରୁ ଭଲ୍ କରି ମିକ୍ସ କଲା ପରେ ଯେତେବେଲେ ଅଁଟା ଲାଗ୍ବା, ସେତେବେଲେ ଭାଜ୍ଲେ ହିଁ ଭଲ୍ ଲାଗ୍ବା। ତ ସେଥିର୍ ଲାଗି ଫେର୍ ଏବେ ଏଟାକେ ଭଲ୍ କରି ମଇଦାରେ ଯେନ୍ ଗୁଣ୍ ଅଛେ, ସେ ଗୁଣ୍ ପୁରା ମିଶେଇ ଗଲା ପରେ ଏବେ ଏଟାକେ ଛାନି ନେମୁ, ମାନେ ଛାନି ନେବେ ଏଛନ୍। ଦେଖ, ଏବେ ଲଗେଇ ନଉଛନ୍ କଢ଼େଇରେ, ଆର୍ ଚୁଲାରେ ହିଁ ଆମେ କରୁଛୁଁ, ଅଲଗା କିଛି ନାଇଁ, ଗ୍ୟାସ୍ ନାଇଁ, କିଛି ନାଇଁ। ଆମର ପଇସା କମି, ଗରିବ୍ ଆଦମୀ, ସେଥିର୍ ଲାଗି ଚୁଲାରେ ହିଁ କାମ୍ ଚଲେଇ ନଉଛୁଁ ଆମେ। ତ ଦେଖ, ଗୁଟେ ପକା ଥିଲା ପରେ ଆର୍ ଗୁଟେ ପକା ହେଇଛେ। ଫେର୍ ପକେଇଲା ପରେ ଫେର୍ ଦେଖ, ଇଆଡ଼େ ପାଣି ଯେନ୍ଟା ଅଛି, ପାଣି ଉପରେ ଫେର୍ ରଖି ଦିଆହଉଛେ। ଦେଖ, ଏଟା ଭଜା ଟିକେ ଭଲ୍ କରି ଲେହେଟେଇବାର୍ ପଡୁଛେ, କାଏଁ ଭଲ୍ କରି ସିଝେ ବୋଲିକରି। ଏଟା ଗୁଟେ ପାଖେ ଗଲା କି ପୁରା ଏକ୍ସଟ୍ରା ଏକ୍ସଟ୍ରା କରୁଛନ୍। ଦେଖ, ଏଛନ୍ କୁମଡ଼ା ପତର୍ ଧୁଇ ନଉଛନ୍, ମାଖନ୍ ପତର୍। ମାଖନ୍ ପତର୍ ଧୁଇଲା ପରେ ଦେଖ, ଫେର୍ ରଖି ନଉଛନ୍ ଗୁଟେ ଜାଗାରେ। ଗୁଟେ ଜାଗାରେ ରଖ୍ଲା ପରେ ଦେଖ, ଏବେ ଏଇଠି ଲେସୁନ୍, ମିର୍ଚା, ପିଆଜ୍ ସବୁ ଇଏ ଭାଜି କରି, ତାପରେ ଏଟା ପିଆଜ୍ ଦିଆ, ଏଟା ମିର୍ଚା ଦିଆହଉଛେ, ସରି। ମିର୍ଚା ଦେଲା ପରେ ଫେର୍ ଦେଖ, ଏବେ ଡାଲ୍ ଦିଆହେବା, ମାନେ ଯେନ୍ଟାକି ମାଖନ୍ ଡାଲ୍। ତ ମାଖନ୍ ଡାଲ୍ ଏବେ ଡାଲି ଦିଆହେବା ଏନ। ତ ମାଖନ୍ ଡାଲ୍ ଡାଲ୍ଲା ପରେ ଦେଖ, ମାଖନ୍ ଡାଲ୍ ଡାଲି ଦେବେ। ଡାଲ୍ଲା ପରେ କାଜେ ଟିକେ ଗରମ୍ ହେଲା ବେଲେ ପତର୍ଟା ଟିକେ କହଲ୍ ହେଇଯିବା। କହଲ୍ ହେଇଗଲା ବେଲେ ଫେର୍ ଫେର୍ କମ୍ ହେଇଯିବା, ତ ତାପରେ ଘାଣ୍ଟି ଦେବାର୍ ପଡ଼ବା। ଫେର୍ ଦେଖ, ଖୋଲୁଛନ୍ ଘାଣ୍ଟବାର୍ ଲାଗି। ଆରୁ ଏଟାକେ ଫେର୍ ଗୁଟେ ଦୁଇ ପାର୍ ମାନେ ଘାଣ୍ଟି ଦେବେ। ଘାଣ୍ଟି ଦେଲା ପରେ ଏଟାକେ ସବୁଆଡ଼େ ତେଲ୍ ଆର୍ ଯେନ୍ ଆମର୍ ମିର୍ଚା, ଲେସୁନ୍ ଆରୁ ପିଆଜ୍ ଯେନ୍ଟା ଥିଲା, ସେଟା ପୁରା ମିଶିଯିବା। ତ ସେଥିର୍ଲାଗି ଫେର୍ ଗୁଟେ ପାର୍ ମିକ୍ସ କରି ଦଉଛନ୍। ଆର୍ ଏଟା ଏନ୍ତି କରି ମିକ୍ସ କରବାର୍ ପଡ଼୍ସି, କାଏଁ ଯେ ତାପରେ ଯଦି ସବୁ ବାଟ ମିକ୍ସ ନାଇଁ ହେଲେ ଠିକ୍ ନାଇଁ ହୁଏ। ଏବେ ଦେଖ, ନିମକ୍ ଦିଆହେବା। ଏବେ ନିମକ୍ ଜାଦା ନି, ଚାର୍ ଲୋକ୍ ରନ୍ଧା ଥିଲେ ଟିକେ କମ୍ ଡାଲା ହଉଛେ, ଅଧିକ ହେଲେ ତ ଅଧିକ ବି ଡାଲବାର୍ ପଡ଼୍ତା। ତ ସେଥିର୍ଲାଗି କମ୍ ଡାଲିଛୁ ଆମେ, ଗୁଟେ ଚାମଚ ବାଗି। ଆରୁ ଏଟା ଏନ୍ତି ଘାଣ୍ଟି ନଉଛୁଁ ଦେଖ। ଆରୁ ଘାଣ୍ଟି ନେଲା ପରେ ଏଟାକେ ଢାକି ଦେମୁ। ଦେଖ, ଢାକି ଦେଲେ ଏବେ। ଢାକି ଦେଲା ପରେ ଫେର୍ ଦେଖ, ଆସିଗନୁ ଏଛେନ୍ ହଲ୍ଦି ବାଟବାର୍। ସେନ ହଲ୍ଦି ଲଗେଇବାର୍ ଲାଗି ନେଇଥେ, ତ ସେଥିର୍ଲାଗି ଯେନ୍ଟା ଟିକେ ଥିଲା ଆଗେ ଲଗେଇ ଦେଇଥିନୁ, ସେଥିର୍ଲାଗି ହଲ୍ଦି ବାଟୁଛନ୍ ଏଇଟା। ଆରୁ ଇ ହଲ୍ଦି ବାଟି ସାରିଲେ ହିଁ ଫେର୍ ପରେ ଲଗାମା, ସେଥିର୍ଲାଗି ହଲ୍ଦି ବାଟୁଛନ୍ ଏଇଟା। ଆରୁ ସିଲ୍ରେ ମାନେ ପଥରରେ ହିଁ ବାଟୁଛନ୍, ଅଲଗା କିଛି ନି। ଆର୍ ଦେଖ, ଏଛେନ୍ ସେମାନେ ତ ଅଲଗା କାମ୍ କରୁଛନ୍, ସେଥିର୍ଲାଗି ଫେର୍ ମୁଇଁ ଟିକେ ହେଲ୍ପ କରି ଲାଗୁଛେଁ। ଆର୍ ଦେଖ, ମୁଇଁ ଏଇଟା ଆସୁଛେଁ ଘାଣ୍ଟି, ମାନେ ହେଲା କି ନି ବୋଲିକରି। ଏବେ ଇଟା ଗୁରସ୍ ଡାଲୁଛେଁ, ତ ଗୁରସ୍ ଡାଲଲେ ହିଁ ଭଲ୍ ଲାଗ୍ସି ଆମକୁ, ବାକି ଗୁରସ୍ ଲଗାସୁଁ। ଫେର୍ ବି ଇଟା ମୁଇଁ ଲଗେଇ ନଉଛେଁ, ବାକି ନି ଲଗାଲେ ବି ଭଲ୍ ଲାଗ୍ସି। ତ ଲଗାଲେ ଭଲ୍ ଲାଗ୍ସି କି ନି ଲଗାଲେ ବି ଭଲ୍ ଲାଗ୍ସି, ସେଟା ବତେଇବ। ଆର୍ ଏଟା ମୁଇଁ ଘାଣ୍ଟି ନଉଛେଁ ଭଲ୍ କରି। ଏବେ ଦେଖିନେମା ହେଲା କି ନି, ଘାଣ୍ଟି ନଉଛେଁ ଏଟା ହେଲା କି ନି ବୋଲିକରି। ତ ଏଟା ହେଇଗଲା। ଆରୁ ଏବେ ଦେଖ, ଚାଲ ଦେଖମା କଡି ବାଉଁଶର। ତ ଏଟା ବାଉଁଶର କଡି, ଆର୍ ଏଟା ମସଲା ଭାସୁଛନ୍। ତ ମସଲା ଭଲ୍ କରି ପାକ୍ କଲା ପରେ ହିଁ ବାଉଁଶ ବେଲେ କଡି ଲଗାଲେ ଭଲ୍ ଲାଗ୍ବା। ସେଥିର୍ଲାଗି ଏଟା ମୋର୍ କାକା ଘରଟା ସେମାନେ ବନେଇ ଦେଇଛନ୍। ତ ସେଥିର୍ଲାଗି ମୁଇଁ ନାଇଁ କରିଥିଲି। ଆର୍ ଏଟା ଦେଖ, ସେ କଡି ଏକା, ଯେନ୍ ବାଉଁଶରେ ଥିସି ସେ କଡି। ଆର୍ ଏଟା ସବୁ ପାକ୍ ହେଲା ପରେ ଦେଖ, ଡାଲି ଦେଲେ। ଆର୍ ଡାଲି ଦେଲା ପରେ ଫେର୍ ଏବେ ଏଟାକେ ଭଲ୍ କରି ଘାଣ୍ଟି ଦେବେ। ମାନେ ଦେଖ, ମିଶେଇ ଦଉଛନ୍ ଭଲ୍ କରି। ଆର୍ ମିଶଲା ପରେ ଫେର୍ ଏଟାକେ ନୁନ୍ ଡାଲି କରି ଫେର୍ ଢାକି ଦେବାର୍ ପଡ଼ବା। ତ ଏଟା ମିଶଉଛନ୍। ଆରୁ ସେମାନେ ଇନ ଆସିକରି ଇ ବାଟେ ଇ ଶାଗ୍ ରାନ୍ଧୁଥିଲା ବୋଲିକରି ମୁଇଁ ସେଆଡ଼େ ଆମର୍ ନିଜର୍ ଯେନ୍ଟା ମାଖନ୍ ଡାଲ୍ ଥିଲା ଯେ ସେଟା ମୁଇଁ ରାନ୍ଧୁଥିନି। ତ ଏଟା ଦେଖ, ଏବେ ନିମକ୍ ଡାଲି ଦଉଛନ୍, ମାନେ ନୁନ୍ ଡାଲି ଦଉଛନ୍। ନୁନ୍ ଡାଲଲା ପରେ ଫେର୍ ଖାପି ଦେବେ। ତ ଦେଖ, ଏବେ ଜାଦା ତ ନି ଦିଆହେ, ଆଜି ନିମକ୍ କମ୍ ଦିଆହେବା, 1 ଚାମୁଚ୍ର ଟିକେ ଜଷ୍ଟ ଦିଆହେବା। ତ ଅଧା ହିଁ ଦଉଛନ୍ 1 ଚାମୁଚ୍ର। ଆରୁ ଏତ୍କି ହିଁ, ଏତ୍କି ଦେଲେ ହିଁ ହେଇଯିବା, ଜାଦା ଦେଲେ ଜାଦା ହେଇଯିବା, ହେତ୍କି ଲାଗି ଏତ୍କି ଦେଇଛନ୍। ଆରୁ ଦେଖ, ଫେର୍ ମିଶେଇ ଦେବାର୍ ପଡୁଛେ, ଫେର୍ ଏନ୍ତି ମିଶାବାର୍ ପଡ଼ବା, ନି ମିଶାଲେ ତ ନି ହୁଏ। ଫେର୍ ଏତେ ମିଶେଇ ଦେଲା ଏବେ, ଆରୁ ମିଶେଇ ଦେଲା ପରେ ଫେର୍ ଏଟାକେ ଢାକି ଦେବାର୍ ପଡ଼ବା। ଦେଖ, ମିଶିଗଲା ଏଛେନ୍। ଫେର୍ ଦେଖ, ଢାକି ଦିଆହେଇଛେ। ଆରୁ ଢାକି ଦେଲା ପରେ ଏଟା ତ କାକା ଘର୍ ଶାଗ୍ ରାନ୍ଧୁଛନ୍, ଫେର୍ ନିଜର୍ ଭାତ୍ ରାନ୍ଧବାର୍ ଅଛେ, ସେଥିର୍ଲାଗି ଢାକି ଦେଇଛନ୍ ଏଟା। ଫେର୍ মোক କହୁଛନ୍, ଇନ ତମେ ରୁହ ଆର୍ ଜୁଏଇ ଜଲେଇ କରି ଫେର୍ ତମେ ଶାଗ୍ ଦେଖ, ମୁଇଁ ଭାତ୍ ରାନ୍ଧି ଯାଉଛେଁ ବୋଲୁଛନ୍। ଆର୍ ଭଲ୍ ଲାଗିଥିଲେ ଜେକେ ସମ୍ବଲପୁରୀ ବ୍ଲଗ୍ ସବସ୍କ୍ରାଇବ୍ କରନ୍, ସେୟାର କରନ୍, ଲାଇକ୍ କରନ୍, କମେଣ୍ଟ ବି କରନ୍।